ହ୍ୟାଲୋ ଏଭ୍ରିୱାନ୍, ଆଜି ଭିଡ଼ିଓ ଥି ରେଡ଼ିମେଡ଼ ଲେହେଙ୍ଗାର ପରଫେକ୍ଟ ଜଏଣ୍ଟ କେନ୍ତା କରି ହେସି ଯେ ଜାନମା। ଏଇଟା ସେ ଲେହେଙ୍ଗା, ଏଥିରେ ବହୁତ ୱାର୍କ ହେଇଛେ ଆଉ ବହୁତ ହେଭି ବି ଅଛି। ତାହେଲେ ଆସୁନ୍ ଭିଡ଼ିଓଟାକେ ଆରମ୍ଭ କର୍ମା। ବହୁତରେ ଜାଗାରେ କାଣା କରସନ୍ ନୁ, ସାଧା ସାଧା ଏଇ ଦୁଇ ସାଇଡ଼୍କେ ଏମିତି ଜଏଣ୍ଟ କରିଦେସନ୍, ଯେନ୍ଟାକି ମୋଟେ ବି ଭଲ୍ ନାଇଁ ହୁଏ ଆଉ ଗର୍ଜିୟସ୍ ବି ନାଇଁ ଲାଗେ। ତାହେଲେ ଆଜି ଆମେ ଭିଡ଼ିଓ ଥି ଦେଖ୍ମା କେନ୍ତା ଭାବେ ପରଫେକ୍ଟ ଜଏଣ୍ଟ ହେସି ଯେ ଆଉ ଲେହେଙ୍ଗାଟା ବହୁତ ଗର୍ଜିୟସ୍ ଲାଗ୍ସି। ପହିଲା ଯେନ୍ ଜାଗାନେ ଷ୍ଟିଚ୍ ପଡ଼ବା ସେନର୍ ଚୁମ୍କି, ଷ୍ଟୋନ୍ ଆର୍ ମୋତିକେ ବାହାର କରାହେବା। କାଁ ହେଲା ଯେ ବୋଇଲେ ସିଲାଲା ବେଲେ ଯଦି ନିଡ଼ିଲ୍ ତାର ଉପରେ ପଡ଼ିଯିବା ବୋଇଲେ ଭାଙ୍ଗିଯିବା, ହେଥିର୍ ଲାଗି ସବୁ ଖୋଲା ହେବା। ତାପରେ ଇ ଯେନ୍ ଜଏଣ୍ଟ ହେଇଛେ ଆମର୍ ଅସ୍ତର ଆଉ କପଡ଼ା, ସେନ ଟିଚ୍କେ ଖୋଲିକିରି ସେପାରେଟ୍ କରାହେବା। ଅସ୍ତର ଆଉ କପଡ଼ା ଦୁଇଟା ଅଲଗା ଅଲଗା ହେଇଯିବା। ଏଇଟା ଗୋଟେ ସାଇଡ଼୍ର ଏନ୍ତା ଖୋଲା ସରି ଆସିଲାନ, ଆର ସାଇଡ଼୍ର ବି ଏନ୍ତା ତାର ଟିଚ୍ ଖୋଲା ହେବା ଆଉ ଦୁଇ କପଡ଼ା କେନ୍ତା ଅଲଗା ଅଲଗା କରାହେବା ଅସ୍ତର ଆଉ କପଡ଼ାକେ। ଯଦି ଆପଣମାନେ ଏଇଟାକେ ଘରେ ନିଜଟା ନିଜେ କରବାର୍କେ ଚାହୁଁଛନ୍ ବୋଲେ ବି କିଛି ଅସୁବିଧା ନାଇଁ, ସେ ନାଇଁ ଡରବେ, ଏଇଟାକେ ଏନ୍ତା ଖୋଲବେ, ଯେତେ ଦାମ ହେଇଥିଲେ ବି କିଛି ଅସୁବିଧା ନାଇଁ। ସେ ଦୁହି ଅସ୍ତର ଅସ୍ତର ମାନେ ଦୁଇ ସାଇଡ଼୍ର ଅସ୍ତର ଆଉ ଦୁଇ ସାଇଡ଼୍ର କପଡ଼ା କେ ଆମେ ସିଲାମା। ଏନ୍ତା ଦୁଇଟା ଅସ୍ତରକେ ମିଶେଇ ଦେଇକିରି ସିଲା ହେବା ଆଉ ଦୁଇଟା କପଡ଼ାକେ ଏମିତି ମିଶେଇକରି ସିଲା ହେବା। ଇହାଦେ ଆସୁନ୍ ଆମେ ସିଲେଇ କରି ଦେଖ୍ମା। ପହିଲା ଏମ୍ବ୍ରଏଡ଼ରୀ ପଡ଼ିଥିବା କପଡ଼ା ସିଲା ହେବା। ତ ଏମିତି ଗୁଟେ ପରସ୍ତ କପଡ଼ା ପକେଇ ଦେଇକିରି ତାର ଆର ସାଇଡ଼୍ର କପଡ଼ାକେ ଏନ୍ତା ତା ଉପରେ ପକେଇଦେମା। ଭିତରେ ଦୁଇ କପଡ଼ା ଯାଇକି ସିଧା ସିଧା ଥିବା ଆଉ ଉପର ସାଇଡ଼୍ ଦୁଇଟା ଉଲ୍ଟିଆ ଉଲ୍ଟିଆ ଦିଶୁଥିବା, ଏନ୍ତା ଭାବେ କପଡ଼ା ରଖିକିରି ସିଲେଇ ହେବା। ଏନେ ଟିକେ ଲକ୍ କରାହେବା ଭଲ ଭାବେ, ଯଦି ଲକ୍ ନାଇଁ କଲେ ଟିଚ୍ଟା ଖୋଲି ଯାଏସି। ଏତାର ସାଇଡ଼୍ରେ ଓପନ୍ରେ ଆମେ ଚେନ୍ ଲଗାବାର ଅଛେ, ତ ସେଥିର୍ଲାଗି ଇଟା ଚେନ୍ ଯେତେ ଦୂର ତକ୍ ଲାଗ୍ବା ତାର୍ନୁ ଟିକେ ତଲ୍ ତକ୍ ଇଟା ସେପାରେଟ୍ ହେବା, ତାପରେ ଦୁଇଟା ଫେର୍ ଜଏଣ୍ଟ ହେଇଯିବା। ଯେତେ ଦୂର ଦରକାର ସେତ୍କି ଦୂର ସିଲେଇ କରି ସାରିଲା ପରେ ସୂତାଟା କଟା ହେବା। ଇହାଦେ ତାର୍ ପରେ ଅସ୍ତର ସିଲା ହେବା। ଅସ୍ତରଟା ଏମିତି ପୁରା ଗୁଲେଇ ହେଇକିରି ଆସ୍ବା, ଭିତରେ କପଡ଼ା ରହିଯିବା ଆଉ ଦୁଇ ଅସ୍ତରକେ ମିଶେଇକରି ଏନ୍ତା ସିଲା ହେବା। ଏଇ ଜାଗାରେ ଭଲ ଭାବେ ଲକ୍ ପଡ଼ବା, ତାପରେ ସିଲେଇ ହେବା। ଯେତେ ଦୂର ଦରକାର ଅଛେ ସେତ୍କି ତ ଏଇଟା ବି ସିଲେଇ ହେବା। ତାପରେ ଦୁଇଟାକେ ମିଶେଇକିରି ସିଲା ହେବା। ଇନେ ଟିକେ ଧ୍ୟାନ ଦେବେ ଯେ ଅସ୍ତରର ଜଏଣ୍ଟ ଆଉ ଆମର୍ କପଡ଼ାର ଜଏଣ୍ଟଟା ଦୁଇଟା ମିଶିକିରି ସିଲେଇ ହେବା, ସେଥିର୍ଲାଗି ତାକେ ଦୁଇଟାକେ ଭଲ ଭାବେ ଟିକେ ଧରିକିରି ସିଲାବେ। ଏଠାନେ ଲେହେଙ୍ଗାଟା ବନି ଟିକେ ହେଭି ଅଛେ, ହେଥିର୍ଲାଗି ଘିଚି ହଉଛେ, ତାକେ ଟିକେ ଆଡ଼ଜଷ୍ଟ କରି ସିଲାବାର୍କେ ପଡ଼ୁଛେ। ଇନେ ଯେନ୍ ଚିହ୍ନ ଦିଆ ହେଇଥିଲା ସେତ୍କି ଦୂର ଏଇଟା ସିଲେଇ ହେବା। ତ ଏଇଟା ଦେଖୁନ୍, ଏଇଟା ହଉଛେ ସେ ଓପନ୍ ସାଇଡ଼୍। ଏଇ ଜାଗାରେ ଚେନ୍ ଲଗା ହେଲେ ଭଲ୍ ଦିଶ୍ସି, ପିନ୍ଧବାର୍ ଲାଗି କମ୍ଫର୍ଟେବୁଲ୍ ଲାଗ୍ସି। କେନ୍ତାକରି ଇନେ ଚେନ୍ ଲଗା ହଉଛେ ମୁଇଁ ଆଉ ଗୋଟେ ଭିଡ଼ିଓରେ ଦେଖାମି। ଏଥିରେ ଦେଖାଲେ ଟିକେ ଲମ୍ବା ହେଇଯିବା, ସେଥିର୍ଲାଗି ସେଟାକେ ଅଲଗା ଭିଡ଼ିଓ ବନେଇ ଦେଇଛେ, ସେଥିରେ ଦେଖିଦେବେ। ତ ଏଇଟା ଦେଖୁନ୍ ଚେନ୍ ଲଗା ହେଇଗଲାନ, ଇନେ ଆମ ଡୋରି ଲାଗ୍ବା। ତ ଇହାଦେ ଆମେ ଏଟାକେ ଏନ୍ତା ଉଲ୍ଟେଇ ଦେମା। ଉଲ୍ଟେଇ ଦେଇକିରି ସିଧା ଆଡ଼ୁ ଦେଖ୍ମା। ଇଟା ଦେଖୁନ୍ କେନ୍ତା ଜଏଣ୍ଟ ହେଇଛି ଯେ। ଅସ୍ତରଟା ପୁରା ଅଲଗା ହେଇଛେ, ଭିତରେ ଭିତରେ ରହିଛେ ଅସ୍ତରଟା ଆର୍ ଉପରେ କପଡ଼ା ରହିଛେ। କପଡ଼ା ପୁରା ଅଲଗା, ଅସ୍ତର ପୁରା ଅଲଗା ଆଉ ବହୁତ ସୁନ୍ଦର ହେଇଛେ। ତ ଏଇଟା ହଉଛେ ପରଫେକ୍ଟ ଜଏଣ୍ଟ ଆମର ରେଡ଼ିମେଡ଼ ଲେହେଙ୍ଗାର। ଏନ୍ତା କରି ଜଏଣ୍ଟ କରିବେ, ବହୁତ ଭଲ ହେବା। ଯଦି ମୋର୍ ସିଲେଇ ଭିଡ଼ିଓ ଗୁଡ଼ାକ ଭଲ ଲାଗୁଛେ, ତାହେଲେ ଆପଣମାନେ ସିଲେଇ ବାବଦରେ ଯାହା ବି ଶିଖିବାର୍ ଲାଗି ଚାହୁଁଛନ୍, କମେଣ୍ଟ ବକ୍ସରେ କମେଣ୍ଟ କରିଦେବେ। ମୁଇଁ ସେଇ ଭଳିଆ ଭିଡ଼ିଓ ବନେଇକିରି ଅପଲୋଡ଼ କରିଦେମି। ଆପଣମାନେ ଘରେ ବସିକିରି ଆରାମରେ ଶିଖିପାରିବେ। ଯଦି ଏଇ ଭିଡ଼ିଓଟା ଭଲ ଲାଗଲା, ତାହେଲେ ଗୋଟେ ଲାଇକ୍ କରିଦେବେ ଆଉ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ। ତାହେଲେ ଠିକ୍ ଅଛେ, ରହୁଛେ।